ସାଉଥ ଇଣ୍ଡିଆନ ବଜାମା। ଆଚ୍ଛା, ଆଚ୍ଛା। ତାର ଆଗରୁ ଗୁଟେ ଶିବ ତାଣ୍ଡବ ବାଦ୍ୟଟେ ବଜାମା। ହଁ। ବୁଝଲୁ? ହଁ। ଫେର କୋଭିଡ ଭ୍ୟାକସିନ କେଥନି କେତେ ବାଦ୍ୟ ମାନେ ଅଛେ ରେ। ପଞ୍ଜାବୀ ବି ଅଛେ। ବଜାମା, ବଜାମା। ହଁ। ଚଟନି ବଜାମା। ହଁ। ଇଟା ଫେର ତୁଇ ପଇସା ଉଲେଇ ହଉଛୁ ବୋଲଛୁ ଭାଇ, ଦା, ମୋର ହେ ସବୁ ନା ବୁଝଲୁ କାଁ? ହେନ୍ତା କିଛି ଫିଲିଙ୍ଗସ୍ ନା ନ ବୋଲ। ତୁଇ କାଣା ଫିଲିଙ୍ଗସ୍ ବାଲା କାଣା ଜାନଲୁ ନା କେନ୍ତି? ଦେମା। କମ୍ କମ୍ ଖାଇମା, ଭଲ୍ ଜିନିଷ୍ ଖାଇମା। ଘୁମରା। ମୁଢ଼ି ଗୁଟେ ଟିଫିନ, ହଁ। ଟେଣାପାଟି ଗୁଟେ ଯନ୍ତ୍ର, ହଁ। ପପଙ୍ଗିଆ ଗୁଟେ ଗାହକ। ଆଚ୍ଛା, ଆଚ୍ଛା। ହେ କଥା ମାନେ ତୋର ଟୁଣେ ଭଲ୍ ନା ଲାଗବା ନରେନ୍ଦ୍ର ଭାଇ। ହଁ। ଶୁନ୍, ହଁ। ସୁଜି ବୋଲଛେ ଚାଲନିକେ ତୋର ପଛାଡ଼େ କେଥନି କଣା ଅଛେ ବୋଲଛେ। ଅଛେ। ସୁଜି ନିଜେ ଚିନ୍ତା କରବାର କଥା ଯେ ତାର ପଛେ ବି ଗୁଟେ କଣା ଅଛେ। ଅଛେ। ହବ ନରେନ? ହଁ। ହେ କଣାଟା କାଣା କଣା ନୁହେଁ, ସେ କାଁ ତୋର ହେଟା। ମରି ଯିବୁ ରେ। ଦେମା? ହଁ। କେନ୍ତା ଅଛେ? କେନ୍ତା ଅଛେ? ପହଲା ଗୁଟେ ଘୁମରା ଦେମା। ହଁ। କ୍ଲିୟର, କ୍ଲିୟର। ହଁ। କ୍ଲିୟର ବୋ। ଏକୁରେଟ ରେ। ହେ, ହୋମ ଥିଏଟର ବାସ୍ ଟିକେ କମ୍ ଦେବୁ ଆର୍ ଟ୍ୟୁଟର ଟିକେ ବାକି ଜାଦା ଦେବୁ। କେନ୍ତା ଲାଗବା? 1, 2, 3, 4। ତୁଇ ଯଦି ବାନିବୁ ନରେନ୍ଦ୍ର, ସେଟା ଅହଙ୍କାରେ ବାନିବାରଟା ଅଲଗା ମ୍ୟାଟର ଏ। ହଁ। ବୁଝି ପାରୁଛୁ? ହଁ। ଯେନ୍ତା ଭୁଆସେନକେ ହେନ୍ତା ଶାଢ଼ୀ, ହଁ। ଯେନ୍ତା ବିଡ଼ିକେ ହେନ୍ତା ଖାଡ଼ି, ହଁ। ମୁଧା ହଲକେ କେନ୍ଦୁ ପାଚେନ୍, ହଁ। ଆର୍ ଯେନ୍ତା ବାଜନାକେ ହେନ୍ତା ନାଚେ। ନାଚେ। କାହା କରମରେ ଖିରି ଖିରି ଚା, କାହା କରମରେ ଲଡୁ। ଲଡୁ। ଇଟା ତୁମର ଛୁଆର ଟ୍ୟୁସନ ଖାତାଟା ପଦେ ଦେଖି ନି ଯିବାର କହୁଛୁ କାଁ ରେ? ତୋର ବୁତେ ଶ୍ଲୋକ ମାନେ ନା ହୁଏ, ତୁଇ ବାଦ୍ୟ ଭଲ ବଜେଇ ଜାନଛୁ, ଭଲ ବଜା। ଆଚ୍ଛା, ଆଚ୍ଛା, ଆଚ୍ଛା। ଏଠି ରାଜନୀତି ଚଳିବ ନାହିଁ। ଯଦି ଚଳିବ, ନିଆଁ ଜଳିବ। ନରେନ ଭାଇ, ନିଆଁ ଜଳିଲେ ମୁଁ ପାଣି ଗୋଡ଼େ ଢୁକି ଦେବି। ପକ୍କା ବେଜାର ବେଜାର ନାଇଁ। ଦେମା? କେନ୍ତା ଅଛେ? ସାଉଥ ଇଣ୍ଡିଆନ ଟିକେ ଦେମା ଶୁଭା। କମ୍ କମ୍। ବୁଝଲୁ? ସାଉଥ ଇଣ୍ଡିଆନ କହବାର ଆଗରୁ ପଦେ କହେସି ନରେନ୍ଦ୍ର, ଶୁନ। ତୋତେ ଭବିଷ୍ୟତରେ କେତେବେଲେ ହୁତମାକେ ଯୁଗୀପାଲି ସାଙ୍ଗେ ପଡ଼ବୁ ବେଲେ, କାମ ଦେବା ସେଟା କହେବୁ। ତୁଇ ଟେକନିକ ଉତରଉଛୁ, ଉତରେ ନାଇଁ ଜାନବା। ଇଆ କରକେ ନାଲେ ପୁଣ୍ଡେ ନାଲେ ମାରଣ୍ଡୁ। ବଲେ ତାର ଅର୍ଥ କାଣା କହ ତ, ତୋର ଦେହ ପା ଭଲ ଅଛେ କାଁ? ବୁଝି ପାରୁଛୁ? ହେତ୍କି କଥା ତୁଇ ନାଇଁ। ଆବା? ଅଦା, କଞ୍ଚା ମିର୍ଚା। କଞ୍ଚା ମିର୍ଚା। ପାତଲ ଘଣ୍ଟା। ପାତଲ ଘଣ୍ଟା। ଧନିଆ ପତ୍ର। ପତ୍ର। ତେଜ ପତ୍ର। ତେଜ ପତ୍ର। କାଣା ହଉଛୁ ତୁଇ ରେ ପାଗଲିଆ? ବାବୁ। ଆରେ ସୌମ୍ୟା ଜାନି କାହାକେ।